ହେ, ହ୍ୱାଟ୍ସ ଅପ୍ ଗାଇସ୍, କେନ୍ତା ଅଛ ସମସ୍ତେ? Welcome to another video. ତ ଥମ୍ବନେଲ୍ ଦେଖିଛ ଆହାଚିନି, ମୁଇଁ ଦେଇଛେଁ 18 ତାରିଖ ପଶ୍ଚିମ ଓଡ଼ିଶା ବନ୍ଦ, କାରଣ କାଣା? ତମେ ଦେଖିଥିବ ଗଲା ଭିଡ଼ିଓରେ ଯେନ୍ ଭିଡ଼ିଓଟେ ପୋଷ୍ଟ କରିଥିଲି ମୁଇଁ, ସେଥିରେ ଗୋଟେ କ୍ୱେଶ୍ଚନ୍ଟେ ମୁଇଁ ପଚାରିଥିଲି କୌଶଲ ସେନା ବେଲିକୁ। "I have question for କୌଶଲ ସେନା" ବୋଲି ଲେଖା ହେଇଥିବା ଥମ୍ବନେଲ୍, ଦେଖିଥିବ ତମେ। ଯେନ୍ଟା ଆହାଚିନି ଭିଡ଼ିଓ ଚାଲୁଛେ, ସେଟା ଆମର 2 ନମ୍ବର ଭିଡ଼ିଓ ଅଛେ। ଯଦି ତମେ ନି ଦେଖ ତାହେଲେ ବେଲେ ସେକେଣ୍ଡ ଭିଡ଼ିଓ କ୍ଲିକ୍ କର ଆର୍ ଦେଖି ପକାବ ସେ ଭିଡ଼ିଓଟା, ହେଲା। ସେଥିରେ ମୋର ଗୋଟେ କ୍ୱେଶ୍ଚନ୍ ଥିଲା, ମୋର ସାଧାରଣ କ୍ୱେଶ୍ଚନ୍ ଥିଲା, ମୁଇଁ କିଛି ଅଲଗା କିଛି ଏକା ମୁଇଁ କାହାକେ କିଛି ନି ପଚାରି, ସାଧାରଣ କ୍ୱେଶ୍ଚନ୍ଟେ ଖାଲି ମୁଇଁ ପଚାରିଥିଲି ଯେ କୌଶଲ ବେଲେ କାଣା, କେନ୍ତା କୌଶଲ ସେଟା ଗଠନ ହେଇଛେ, କେନ୍ତା କାଣା, ସେଥିରେ ବାବଦରେ ମୁଇଁ ଟିକେ ଜାନବାର୍ ଲାଗି ଚାହିଁଥିଲି ଯେ ସେଥିରେ ଲୋକ୍ କମେଣ୍ଟ କରିଛନ୍ ମତେ। କିଛି ଲୋକ୍ ଖରାପ ବି କମେଣ୍ଟ କରିଛନ୍, କିଛି ଲୋକ୍ ଭଲ୍ କମେଣ୍ଟ ବି କରିଛନ୍। ନେଗେଟିଭ୍ କମେଣ୍ଟ କଲା ବାଲେକୁ ଇ ଭିଡ଼ିଓ ଭାଇ ଡେଡିକେଟ୍ କରୁଛେଁ। ପଜିଟିଭ୍ କମେଣ୍ଟ କଲା ବାଲେକୁ ମୋର୍ କିଛି ପ୍ରୋବ୍ଲେମ୍ ନାଇଁନ, କାହାକେ କାହାର ସାଙ୍ଗେ କିଛି ପ୍ରୋବ୍ଲେମ୍ ନାଇଁନ କି ନେଗେଟିଭ୍ କାହା ବିଷୟରେ କିଛି କହେବାର୍ ନି। ଆରୁ ମୋର୍ କହେବାର୍ ହିସାବ ଇଟା ଯେ ଯେନ୍ ଆମେ କୌଶଲ ସେନା, କୌଶଲ ସେନା ବୋଲୁଛୁଁ, ମାନି ମୁଇଁ କୌଶଲ ସେନା, କିନ୍ତୁ ମତେ ହେଥିର୍ ବାବଦରେ କିଛି ଜଣା ନାଇଁନ କୌଶଲ ସେନା। ହେଥିର୍ ଲାଗି ମୁଇଁ ପଚରାନି ଯେ କୌଶଲ ସେନା ମାନେ କାଣା, ବୋଲେ କୌଶଲ ସେଥିରେ କାଁ ହେଲା, ତମେ କୌଶଲ ସେଟା ସେନା କରୁଛ, କାଁ ହେଲା ସେଟା କୌଶଲ ଡିଷ୍ଟ୍ରିକ୍ଟ ଅଲଗା କରମି ବୋଲି ଭାବୁଛ, ସେଥିର୍ ବାବଦରେ ମୁଇଁ ଖାଲି ପଚରାବା ଜାନବାର୍ ଲାଗି ଚାହିଁଥିଲି। କିଛି ଲୋକ୍ ଅଛନ୍ ଯେ ତୁଇ ଆସ୍ବୁ ପଢ଼ି ଆମର୍ ପାସ୍କେ, ଟିଉସନ୍ ପଢ଼ାମୁ। ଆର୍ କିଛି ଲୋକ୍ କମେଣ୍ଟ କରିଛନ୍ ଯେ କନିଆ ତୁଇ କାଣା ଜାନିଛୁ, ତୋର୍ ମା'କେ ପଚରାବୁ, ବୁଆକେ ପଚରାବୁ। ଆରେ ଭାଇ, ତୁଇ ଯଦି ଜାନିଛୁ ବୋଲେ କିନି ତୁଇ ମତେ କମେଣ୍ଟ କରି କହିପାରତୁ ନା। ତୁଇ ଯଦି ଜାନିଛୁ, ତୋର୍ ମା ବୁଆ ତୋତେ ଯଦି ଶିଖେଇଥିବେ ବୋଲେ ଏନ୍ତା ସେନ୍ତା ବୋଲିକି ତୁଇ ମତେ କହ, ମୁଇଁ ତ ରିପ୍ଲାଏ ବି କରିଛେଁ କମେଣ୍ଟରେ। ତୋତେ ମୁଇଁ ରିପ୍ଲାଏ ବି କରିଛେଁ ଯେ ଏନ୍ତା ସେନ୍ତା ସେନ୍ତା ଏନ୍ତା ବୋଲିକିରି। ତ କାହେନେ କହି ନି ପାରଲୁ? ମୁଇଁ ହେତା କାହେନେ, ତୁଇ ଯଦି ଜାନିଛୁ ବୋଲେ ତ କହିଦେ, ତୁଇ ମୋର୍ ମା ବୁଆକେ କାହେନେ ମୁଇଁ ପଚରିମି, ତୋର୍ ମା ବୁଆ ତୋତେ ଶିଖେଇଛନ୍ ବୋଲେ ତ ମତେ କହେବାର୍ କଥା। ତୋର୍ ମା ବୁଆକେ ପଚରାବୁ ଯା। ଭାଇ, ମୁଇଁ ପଜିଟିଭ୍ କଥା କହିଛେଁ, କେନ୍ ଏଇଠି କଥା ମୁଇଁ କାହାନ୍ତି ଯେ କଟକିଆ ମଙ୍ଗର ସାଇଡ଼୍ ନାଇଁନ କି ସମ୍ବଲପୁରିଆ ମଙ୍ଗର ସାଇଡ଼୍ ନାଇଁନ ନି କହେବାର୍, ମୁଇଁ କୌଶଲ ସେନା ସପୋର୍ଟରେ ଅଛେଁ, କିନ୍ତୁ ସେଥିର୍ ବାବଦରେ ମୁଇଁ କିଛି ନି ଜାନବାର୍ ନା। ମୁଇଁ ଫିର୍ ବି ସେଥିରେ କହିଛେଁ ଯେ କେନ୍ ୱେବସାଇଟ୍ ଅଛେ କେଁ, କେନ୍ ଭିଡ଼ିଓ ଅଛେ କେଁ, ମତେ ମୋର୍ ଇନଷ୍ଟାଗ୍ରାମ୍ ଲିଙ୍କ୍ ବି ଦିଆହେଇଛେ, ମତେ ଇନଷ୍ଟାଗ୍ରାମ୍ ଲିଙ୍କ୍ରେ ସେୟାର କରିଦିଅ, ଦେଖମି କେନ୍ ୱେବସାଇଟ୍ ଅଛେ, ସେଟା ହେଲେ ଲିଙ୍କ୍ ପଠେଇ ଦିଅ, ସେୟାର କରିଦିଅ, ସେ ବିଷୟରେ ମୁଇଁ ଜାନବାର୍ ଲାଗି ଚାହୁଁଛେଁ ଟିକେ, ଆଗକେ ଷ୍ଟଡି କରବାର୍ ଲାଗି ଚାହୁଁଛେଁ। ସେ ଯେ ୱେବସାଇଟ୍ ଯେ ଷ୍ଟଡି କରମି, ଯଦି ଭିଡ଼ିଓ ଅଛେ, ଦେଖିକରି ସାଧାରଣ ଶିଖମି ଟିକେ କେନ୍ତା କୌଶଲ ସେନା ଗଠନ ହେଇଛେ, କାଣା କରୁଛନ୍, କେନ୍ ଡିଷ୍ଟ୍ରିକ୍ଟରେ କାଣା ହେବା, ମୁଇଁ ତ ଜାନବାର୍ ନି ତାଲି। ମୋର୍ ସିଧା କ୍ୱେଶ୍ଚନ୍, ଗୋଟେ ଉଦାହରଣ ମୁଇଁ ତମକୁ ଦଉଛେଁ। ମୁଇଁ ଖାଲି ପଚରିଥିଲି ଯେ ଆମେ ମନେକର ଗୁଟେ ମାଲିକ୍ ସାଙ୍ଗେ ଆମେ କାମ୍ କରୁଛୁଁ, ଆମେ ତାର୍ ନକର୍ ନା, ସେ ଆମକୁ ଦେଇଛେ 50 ଲାଖ୍ ଦେଇଛେ କାମ୍ କରବାର୍ ଲାଗି ସେ ସାଙ୍ଗେ। ମୁଇଁ ସେତାକେ ପଇସା ଫିରାଲେ ସେତାନୁ ଅଲଗା ହେମି? ମୋର୍ କହେବାର୍ ମାନେ ମୁଇଁ ସେତାନୁ ଯଦି ପଇସା ନି ଫିରାବା ସେତା କେନ୍ତା ଅଲଗା ହେମି? ମୁଇଁ ହେଥିର୍ ଲାଗି ପଚରାନି, ଆମେ ସେତାନୁ ଯଦି ଲୋନ୍ ଆନିଛୁଁ, କଟକିଆ ମଙ୍ଗନ ଲୋନ୍ ଆନିଛୁଁ, ସେ ଲୋନ୍ ଫିରାଲେ ଯାକରୁ ଅଲଗା ହେମା କି ଆମର୍ ହିସାବେ ଆମେ ଅଲଗା ହେଇପାରମା ବୋଲି ମୁଇଁ କହିଥିନି ଭିଡ଼ିଓରେ। ଅଲଗା କିଛି ନି କହି କି କୌଶଲ ବେଲେ, କୌଶଲ ସେନା ବେଲେ କାଣା କହିଛେଁ, ମୋର୍ କିଛି କାହା କିଛି କ୍ୱେଶ୍ଚନ୍ ନାଇଁନ ମୋର୍, ହେଲା। ମୁଇଁ ସିଧା ସିଧା କ୍ୱେଶ୍ଚନ୍ ପଚାରିନି, ବାବୁ, ମୁଇଁ ଏଥିର୍ ବାବଦରେ କିଛି ନି ଜାନବାର୍, ହେଲା। ଆମେ ହଉଛୁଁ ଓଡ଼ିଶା ବାହାରେ, 10 ବର୍ଷ, 12 ବର୍ଷ ହେଲାନ ଓଡ଼ିଶା ବାହାରେ ରହୁଛୁଁ। ହେଥିର୍ ବାବଦରେ ମୋର୍ ପାଖେ ଟୋଟାଲି ବି ନଲେଜ୍ ନାଇଁନ, ଟୋଟାଲି ଜ୍ଞାନ ନାଇଁନ। ଯଦି ଜାନିଛ ବୋଲେ ଡାଇରେକ୍ଟ କହ, କମେଣ୍ଟ କାଣା, ତୋର୍ ମା'କେ ପଚରାବୁ ଯା, ତୋର୍ ବୁଆକେ ପଚରାବୁ ଯା, ଟିଉସନ୍ କିଏ ଗୁଟେ ଆସୁଛେ, ଟିଉସନ୍ ପଢ଼ବୁ, ଟିଉସନ୍ ତୋତେ ପଢ଼ାମି, ଟିଉସନ୍ ପଢ଼ାବୁ ତୁଇ ମତେ ଫିରି। ଖରାପ୍ ନି କହବାର୍ ଭାଇ, ତମକୁ ବି କହୁଛେଁ, ଟିଉସନ୍ ପଢ଼ାବ କେଁ ତମେ ମତେ? ନାଇଁ କହ। ଟିଉସନ୍ ପଢ଼ାବା ବେଲେ ହେଟା ବି କର୍ମି। ଯଦି ଟିଉସନ୍ ପଢ଼ାବା ତ, ଟିଉସନ୍ ପଢ଼େଇ ପାରୁଛ ତମେ ମତେ ବେଲେ ଗୁଟେ ଭିଡ଼ିଓ କି ଗୁଟେ ରେକମେଣ୍ଡ କରିପାରବ ନା ମତେ ଇନଷ୍ଟାଗ୍ରାମରେ କାଣା ଗୁଟେ ତମେ ମେସେଜ୍ କରିକି, କମେଣ୍ଟ କରିକିରି ଇନଷ୍ଟାଗ୍ରାମରେ ମତେ ସେୟାର କରିପାରବ ନା, ଏନ୍ତା ସେନ୍ତା ସେନ୍ତା ଏନ୍ତା 5:15 ବୋଲିକିରି। ଖାଲି ଭିଡ଼ିଓ ଟିକେ ଦେଖିଦେଲେ କାଣା କହୁଛେ ବାବୁଟା ନି ଜାନବାର୍, ଘାକେ କମେଣ୍ଟ କରିଦଉଛେ ଯେ ଏନ୍ତା ସେନ୍ତା, ପଜିଟିଭ୍ ହିସାବେ କହୁଛେ କି ନେଗେଟିଭ୍ ହିସାବେ କହୁଛେ, କିଛି ତୁମର ହେତେ ପଢ଼ା ଲେଖା ଲୋକ୍ ପରା ଆଜ୍ଞା ତମେ ମାନେ ସମସ୍ତେ, ମୁଇଁ ଭାଲ୍ ଛାଡ଼। ମୋର୍ ଗୁଟେ ହେତେ ପଢ଼ା ଲେଖା ଲୋକ୍ ନାଇଁ ସେ ମୁଇଁ। ତ ଆର୍ କାଣା କହେମି ମୁଇଁ? ଆହାଚିନ୍ ଫେର୍ ରିସେଣ୍ଟଲି ଗୁଟେ ଭିଡ଼ିଓ ଫେର୍ ଆସିଛେ। କେନ୍ତା ସେ କୌଶଲ ସେନା କରବ ଯେ ସେଟା ମୋର୍ ଦିମାଗ୍କେ ଆସୁନି, ଦିମାଗ୍ରୁ ଆଉଟ୍ ହେଇଗଲାନ ମୋର୍। ଆହାଚିନ୍ ଫେର୍ ସେ ହୀରାକୁଦ ବାଲେ ହୀରାଖଣ୍ଡି କାଣା କରମୁ ବୋଇଲେନ ସାଡ଼େ। ତ କେନ୍ତା ତମେ କୌଶଲ ରାଜ୍ୟ କରବ କହ ମତେ ପହେଲା। କେନ୍ତା କରବ ସେଟା କୌଶଲ ରାଜ୍ୟ ପହେଲା ତମେ? ଆମେ ଯେ କୌଶଲ, ଯେ କୌଶଲ ବୋଲୁଛୁଁ, ସିଆଡ଼େ ଯେ ହୀରାଖଣ୍ଡି, ଯେ ହୀରାଖଣ୍ଡି ବୋଲୁଛନ୍। ତ କରବ କେନ୍ତା କରି ତମେ? ତ ଆମେ ବି ଠିକ୍ ଅଛେ, ବଲାଙ୍ଗୀରିଆ ମାନେ, ଆମେ ବି ଇଆଡ଼େ ହରିଶଙ୍କର ଅଛେ, ଆମର୍ ଶୁଲିଆ ବୁଢ଼ା ଅଛେ, ଆମେ ବି ଇଆଡ଼େ ଗୁଟେ କରମୁ। ତମେ ସିଆଡ଼େ ହୀରାଖଣ୍ଡି କର, ଆମେ ଇଆଡ଼େ ସୁଲିଆପଡ଼ା କି ହରିଶଙ୍କର ଯେନ୍ଟା ହଉ ଗୁଟେ କର୍ମୁ, ଆମେ ବଲାଙ୍ଗୀରରେ ଗୁଟେ ଘିଚ୍ମୁ। ସମସ୍ତେ ଗୁଟେ ଆଡ଼େ ଗଲା ଟାଇମ୍ରେ ଇହାଦେ ସେମାନେ ଫେର୍ ପାଖେ ଘିଚୁଛନ୍। ଗଲା ବର୍ଷ ଏଇ 2 ବର୍ଷ ପରେ ହେନ୍ତା କଥା ଟିକେ ମୁଇଁ ଶୁନବାର୍ ଲାଗି ପାଇଥିନି, କେନ୍ ଭିଡ଼ିଓରେ ଦେଖିଥିନି ଭଳିଆ ଲାଗୁଛେ, ମୋର୍ ବି ମନେ ନାଇଁନ। ହେନ୍ତା ସେ ସମ୍ବଲପୁର ବାଲେ ନାଇଁ ପାଇଲେ, ଇଟା ହେଲେ ଯା ଚଲେ, ସେଟା ହେଲେ ଚଲେ। ଆଜ୍ ଫେର୍ ଗୁଟେ ରିସେଣ୍ଟଲି ଗୁଟେ ଫେର୍ ଭିଡ଼ିଓ ଆସୁଛେ ଯେ କାଲ୍କେ ମିଟିଂ ଅଛେ, ମର୍ଣ୍ଣିଂର 6 ବଜେରୁ ଇଭିନିଂ 6 ବଜେ ତକ୍ ପଶ୍ଚିମ ଓଡ଼ିଶା ବନ୍ଦ ହେବା ବୋଲି। ତ କାଏଁ ଥିଲେ ପହଲା ବନ୍ଦ କରବ, ସେଟା ପହଲା ତମେ ଡିସାଇଡ଼୍ କର। ତମେ କୋଶଲ ରାଜ୍ୟ ଲାଗି ବନ୍ଦ କରବାର୍ ଲାଗି ଚାହୁଁଛ କି ହୀରାଖଣ୍ଡି କରବାର୍ ଲାଗି ଚାହୁଁଛ, ସେଟା ପହଲା ତମେ ଡିସାଇଡ଼୍ କର ତମର ଭିତରେ ଭିତରେ। ତମେ ଆଜି ଦୁଇ ଭାଇ ଦୁଇ ଭାଇ ଯଦି ମାର୍ ଲାଗ୍ବ, କାଣା କର୍ମା, ସେ ବୋଲଛେ ଇଟା କର୍ମୁ, ସେ ବୋଲଛେ ସେଟା କର୍ମୁ, ତମେ ପହଲା କାଣା କରବ ସେଟା ପହଲା ଡିସାଇଡ଼୍ କର। ଆର୍ ମୁଇଁ ନା ଇ କୌଶଲ ବାବଦରେ କି ହୀରାଖଣ୍ଡି ବାବଦରେ ମୁଇଁ କିଛି ନି ଜାନବାର୍ ହେଲା। ପର୍ସନାଲି କହୁଛେଁ, ମୁଇଁ କିଛି ନି ଜାନବାର୍। ମୁଇଁ ଫୁଲ୍ଲି ସପୋର୍ଟ, ମୁଇଁ ପୁରା ସପୋର୍ଟ କରିଛେଁ ଜୟ କୌଶଲ, ଜୟ ମା ସମଲେଇ, ମୁଇଁ ପୁରା ଫୁଲ୍ ସପୋର୍ଟ କରିଛେଁ, କିନ୍ତୁ କିଛି ନି ଜାନବାର୍। ମୋର୍ କ୍ୱେଶ୍ଚନ୍ଟା ଏତା ଯେ ମୁଇଁ ହେଥିର୍ ବାବଦରେ କିଛି ନି ଜାନବାର୍। କେନ୍ ଟପିକ୍ରେ ନେଇକରି କାଣା କଥା କହେମି, ମୋର୍ ଜାନବାର୍ ନି ତାଲି। ସେଥିର୍ ବାବଦରେ କାଁ ହେଲେ କେନ୍ କଥା ନେଇକରି କହେମି ଆର୍ କାଁ ବୋଲି ସେଥିରେ କହେମି, ମୁଇଁ ମୋର୍ ଦିମାଗ୍କେ ନି ଆସବାର୍ ପୁରା, ଜାନିଛ କି ନି? ଭିଡ଼ିଓ ତ ଦୂରର କଥା, ଅଲଗା ଟପିକ୍ କାଁ ହେଲା ବନାମି। ଆହା ଯେନ୍ ଅଧା ଲୋକ୍ ନି କହେବାର୍, ଖରାପ ହେବା ସେଥିରେ କହେନି ବୋଲେ। ଭାଇ, କେନ୍ କଥାଟେ କହୁଛେଁ, ସେ କଥାଟା ତମେ ପହଲା ବୁଝ, କେନ୍ ହିସାବେ କହୁଛେଁ ସେ କଥାଟା ପହଲା ଶୁନ। ପହଲା ପଜିଟିଭ୍ କହୁଛେଁ କି ନେଗେଟିଭ୍ କହୁଛେଁ, କେନ୍ କୌଶଲ ସେନା ବାଲେ କାଣା ହୁଡ଼ିଛେଁ କି ଗାଲି ଦେଇଛେଁ? ମୋର୍ ସିଧା ସଳଖ ଗୁଟେ କ୍ୱେଶ୍ଚନ୍ ପଚାରନି, କୌଶଲ ସେନା ମାନେ କାଣା, କାଁ ହେଲା ଯେ ଆମେ ଅଲଗା ହେଇ ନି ପାରବାର୍? ହେଟା ମୋର୍ କଥା କି ହାଇକୋର୍ଟ ଅର୍ଡ଼ର ଦେଲା ଯାକ, ସେ ଭିଡ଼ିଓରେ ବି କହିଥିନି, ଭିଡ଼ିଓରେ ବି କହୁଛେଁ, ହାଇକୋର୍ଟ ଅଲଗା ଅର୍ଡ଼ର ଦେଲେ ଯାକ ତମେ ଅଲଗା ହେଇପାରମା ଆମେ କି ଆମର୍ ହିସାବେ ଆମେ ଅଲଗା ହେଇପାରମା ବୋଲି କହେନି ମୁଇଁ। ଯେ କୌଶଲ ସେନା କେବେ ଗଠନ ହେଇଥିଲା, କାଣା ହେଇଥିଲା, ତମେ ମତେ ଭିଡ଼ିଓ ଫିଡ଼ିଓ ଅଛେ ବୋଲି, ଲିଙ୍କ୍ ଅଛେ ବୋଲି ସେୟାର କରିଦେବ, ସେଥିର୍ ଲାଗି ମୁଇଁ ଗୁଟେ ସେଟା ପୁରା ଷ୍ଟଡି କରିକି ସେଥିର୍ ଲାଗି ଫେର୍ ଗୁଟେ ଭିଡ଼ିଓ ବନାମି। ମୁଇଁ କାହାକେ ଖରାପ ନି ବଲବାର୍ ହେଲା, ଓଡ଼ିଶାର କାହାକେ ଖରାପ ନି ବଲବାର୍, କେହେନ୍ ପିଲାକେ ମୁଇଁ ଖରାପ ନି ବଲବାର୍। ମୋର୍ କାହାର ସାଙ୍ଗେ କିଛି ଦୁଶମନୀ ନାଇଁ ନା ମୋର୍ ହେଲା। ମୋର୍ ଖାଲି ଗୁଟେ କ୍ୱେଶ୍ଚନ୍ ସଦାବେଳେ କହୁଛେଁ, ଆହା ଅଛେ, କୌଶଲ ବାବଦରେ ମୁଇଁ କିଛି ନି ଜାନବାର୍, ମୋର୍ ନଲେଜ୍ ନାଇଁନ କି କେନ୍ ଭିଡ଼ିଓ ନାଇଁନ କି କେନ୍ ୱେବସାଇଟ୍ ଦେଖମି ବୋଲେ ବି ତମେ ଲିଙ୍କ୍ ସେୟାର କରିଦିଅ, ଦେଖିନେମି ମୁଇଁ। ଆହା ଯେନ୍ ଥମ୍ବନେଲ୍ ହେଥିର୍ ଲାଗି ମୁଇଁ ଦେଇଛେଁ, 18 ତାରିଖ ପଶ୍ଚିମ ଓଡ଼ିଶା ବନ୍ଦ କାରଣ କାଣା? ମୋର୍ ସିଧା କ୍ୱେଶ୍ଚନ୍। ତମେ ବନ୍ଦ କର, ଆମେ ସପୋର୍ଟ ଅଛୁଁ, ଜୟ କୌଶଲ ମୁଇଁ ସପୋର୍ଟ କରୁଛେଁ, ଫୁଲ୍ ସମ୍ବଲପୁରିଆ ବଲାଙ୍ଗୀରିଆ ମୁଇଁ ପୁରା ସପୋର୍ଟ କରୁଛେଁ। ମନା ତ ନି କରବାର୍ ନା, ସପୋର୍ଟ ତ ନି କରବାର୍, ନି ବଲବାର୍ ନା, ସେଥିର୍ ବାବଦରେ ମୁଇଁ ନି ଜାନବାର୍। ଉଦାହରଣ ଦଉଛେଁ, ତମର୍ ଘରେ ଯଦି ତମକୁ ଗୁଟେ ଜିନିଷ୍ଟେ ଘିନେ ଗଲେ ବୋଲେ, ତମେ ନି ପଚରେଇକେ ସାର୍ ଯିବ କେନ୍ ତମେ ଆନିକେ? କିଏ ଯଦି ମତେ, ଯଦି ମୁଇଁ ତମର୍ ସାଙ୍ଗେ ଯାଇଛେଁ କେନ୍ ଠାନ୍‌କେ, ଯଦି ପଚରାଲା, କେନ୍ ମିଡ଼ିଆ ବାଲା ପଚରାଲା, କାଣା ପଚରାଲା, କିଏ ଗୁଟେ ପଚରାଲା ବୋଲେ, କୌଶଲ ବୋଲେ କାଣା ବୋଲେ, ମୁଇଁ କାଁ ବୋଲମି ସେନେ ଯାଇକରି? ସିଧା କ୍ୱେଶ୍ଚନ୍ ଭାଇ ପଚରାଉଛେଁ, ମାନେ କାଁ ବୋଲମି ସେନେ ଯାଇକରି? ତମେ ମତେ ଏଥିରେ କମେଣ୍ଟ କରି ଆନ୍ସର୍ ଦିଅ। ଇଏନ୍ ହୁଡ଼ି ନି ଦଉଛ କେଁ ଦୁଇ ଚାର୍ ପଦା, ସେ ତୋର୍ ମା'କେ ପଚରାବୁ, ତୋର୍ ବୁଆକେ ପଚରାବୁ, ଟିଉସନ୍ ପଢ଼େଇ ଆବୁ। ଇଥିରେ ଇ ଯେନ୍ କହୁଛେଁ ପଏଣ୍ଟଟା, ଇଥିରେ ମତେ ସିଧା ଆନ୍ସର୍ ଦିଅ, ମୁଇଁ ସେନେ କାଁ ବୋଲି କହେମି? ହେଁ, ଜୟ କୌଶଲ ବୋଲମି କେଁ? କି ସାଙ୍ଗେ ଆଇଛେଁ ମୋର୍ ସାଙ୍ଗେ, ଭୋଜି ଖାଇ ଆଇଛେଁ, ଭୋଜି ଖାଇ ଆଇଛେଁ, ସାଙ୍ଗେ ମାର୍ ଲାଗି ଆଇଛେଁ ବୋଲମି କେଁ? ମୋର୍ ସିଧା ସିଧା କ୍ୱେଶ୍ଚନ୍, କୌଶଲ ସେନା, ମତେ କିଛି ପ୍ରୋବ୍ଲେମ୍ ନାଇଁନ। ମୁଇଁ ବଲାଙ୍ଗୀରିଆ, ମତେ ମୋର୍ କାହାର ସାଙ୍ଗେ କିଛି ମତେ ପ୍ରୋବ୍ଲେମ୍ ନାଇଁ। ମୋର୍ ସିଧା କ୍ୱେଶ୍ଚନ୍, କୌଶଲ ବୋଲେ କାଣା? ମୁଇଁ ନି ଜାନବାର୍। ବାହାରେ ରହୁଛେଁ ଭାଇ, 10 ବର୍ଷ, 12 ବର୍ଷ ହେଲାନ ବାହାରେ ରହୁଛେଁ, ଆହାଚ୍ ବି ବାହାରେ ଅଛେଁ ମୁଇଁ। ସେଥିର୍ ବାବଦରେ ମୁଇଁ କିଛି ନି ଜାନବାର୍। ତମେ ଯଦି କେନ୍ ଭିଡ଼ିଓ ଅଛେ, କେନ୍ ୱେବସାଇଟ୍ ଅଛେ, ସେଥିର୍ ବାବଦରେ ଅଧିକା ଜାନିଛ ବୋଲେ ମତେ ଲିଙ୍କ୍ ସେୟାର କର, ମୁଇଁ ଦେଖବି, ଷ୍ଟଡି କରି ଜାନବାର୍ ଲାଗି ଚାହୁଁଛେଁ, ସେଥିର୍ ଭିଡ଼ିଓ ବି ବନାମି ମୁଇଁ। ସେଟା ସମସ୍ତେ ଜାନୁ। ଆହାଚ୍ ଦେଖ, ମୋର୍ କମେଣ୍ଟ ତଲେ ଗଲା ଭିଡ଼ିଓ ଯେନ୍ କହୁଛେଁ, ସେଥିରେ ପଚରାଉଛନ୍, କାଁ ହେଲା ଆମେ ବି ନି ଜାନବାର୍ ସେଟା କାଣା ବୋଲି, ସେ କୌଶଲ ବୋଲୁଛନ୍, କୌଶଲ ବୋଲୁଛନ୍, ସେଟା ମୁଇଁ ବୁଝି ନି ପାର। କୌଶଲ ବୋଲେ କାଣା? ସମ୍ବଲପୁରିଆ ଭାଷା କୌଶଲ ବୋଲୁଛ କି କୌଶଲ ଗଠନ କରିଛ ତମେ ଏକ୍ସଟ୍ରା ଆମରଟା ଯେନ୍ଟା ପଶ୍ଚିମ ଓଡ଼ିଶା ସେଟା କୌଶଲ କର୍ମୁ, କାଣା ଯେ ସେଟା ମୋର୍ ଦୁଇଥର ତିନିଥର କହିନ, ମୁଇଁ ନି ଜାନବାର୍ ଭାଇ। ସତ୍ କଥା କହୁଛେଁ, ମୋର୍ ଗୁଟେ କ୍ୱେଶ୍ଚନ୍, କୌଶଲ ବୋଲେ କାଣା? କି ଆର୍ ଗୁଟେ କଥା ଡିସାଇଡ଼୍ କର, ତମେ ହୀରାଖଣ୍ଡି କରବ କି ପହେଲା କୌଶଲ ସେନା କରବ ଯେ? ପହେଲା ଡିସାଇଡ଼୍ କର, ନା ତ ଆମର୍ ଆମର୍ ଭିତରେ ମାର୍ ଲାଗ୍ମା, ନା ତ ଆମେ ଇ ବଲାଙ୍ଗୀରିଆ ବାଲେ ଗୁଟେ ବାହାରମୁ, ଆମେ ହରିଶଙ୍କର କର୍ମୁ ତ କର୍ମୁ, ନା ତ ଆମେ ନାଚନି ଇଆଡ଼େ ଶୁଲିଆ ଯାତ୍ରା ଯେନ୍ ହେସି, ଆମେ ଶୁଲିଆ ଆଡ଼େ କର୍ମୁ ବୋଲମୁ। ଦୁଇଟା ଜିନିଷ୍ ଅଛେ, ଦୁଇଟା କେଁ, ବହୁତ୍ ତିନ୍ ଚାର୍ଟା ଅପସନ୍ ଅଛେ ଆମର୍ ପାଖେ, ଆମେ ବି ହେଥିର୍ ଲାଗି ଲାଗ୍ମୁ। ତମର୍ ମନେ ତମେ ହୀରାକୁଦ୍ କରବ, ହୀରାକୁଦ୍ ଡ୍ୟାମ୍ କରବ, ହୀରାଖଣ୍ଡି କରବ, କାଣା କରବ, ସେଥିରେ ବି ମତେ କିଛି ପ୍ରୋବ୍ଲେମ୍ ନାଇଁନ। ସେଥିର୍ ବାବଦରେ ବି ମୁଇଁ କିଛି ନି ଜାନବାର୍, ଆଗରୁ କହେନି ନା ବି ହେଲା। ଠିକ୍ ଅଛେ ଭାଇ, ଆର୍ କାଣା କହେମି ମୁଇଁ? ପଢ଼ା ଲିଖା ହେଇଥିବା ବୋଲେ କି ନି, ମୁଇଁ ତ ମୁରୁଖଟା ଭାଇ, ନି ଜାନବାର୍ କିଛି ଇଥିର୍ ବାବଦରେ। ପଢ଼ା ଲିଖା ହେଇଥିବା ବୋଲେ କମେଣ୍ଟ କରବ ଆର୍ କହେବ ମୁଇଁ ରାଇଟ୍ କହୁଛେଁ, କାଣା କହୁଛେଁ। ତ ଠିକ୍ ଅଛେ, ଭେଟ୍ ପଡ଼ମା ଫେର୍ ଗୁଟେ ଏନ୍ତା ଭିଡ଼ିଓରେ। ସେତେବେଲେ ତକ୍ ରଖୁଛେଁ। ନମସ୍କାର, ଜୟ। ଜୟ ମା ସମଲେଇ, ଜୟ ହିନ୍ଦ।